ଆଦ୍ୟ ତାରିଖ 11/11/2025 ବୁଧବାର ଦିନ ନବରଙ୍ଗପୁର ଜିଲ୍ଲା 10 ଗୋଟି ବ୍ଲକର ଦେଶିଆ କଳାକାର ତଥା ଡିଜିଟାଲ କଣ୍ଟେଣ୍ଟ କ୍ରିଏଟର ଆସୋସିଏସନ ନବରଙ୍ଗପୁର ଓ ଦେଶିଆ କୁଟୁମ ଏବଂ ଆଦିବାସୀ ସମୁଦାୟର ସଦସ୍ୟ ମିଳିତ ଭାବରେ ନବରଙ୍ଗପୁର ଜିଲ୍ଲା ଜିଲ୍ଲାପାଳ ତଥା କଲେକ୍ଟର ଏବଂ ନବରଙ୍ଗପୁର ଜିଲ୍ଲା ସାଂସ୍କୃତିକ ଅଧିକାରୀ DCOଙ୍କୁ ଭେଟି 12 ଦଫା ଦାବିପତ୍ର ପ୍ରଦାନ କରିଥିଲେ। ଏଥିରେ ମୁଖ୍ୟତଃ ନବରଙ୍ଗପୁର ଜିଲ୍ଲାର ଡ୍ୟାନ୍ସର, ସିଙ୍ଗର, କମେଡିଆନ ଏବଂ ସ୍ଥାନୀୟ କଳାକାରମାନଙ୍କୁ ଆଗାମୀ ହେଉଥିବା ମଣ୍ଡେଇ ଉତ୍ସବରେ ଅଣଦେଖା କରାଯାଉଥିବା ନେଇ ଦାବିପତ୍ରରେ ଉଲ୍ଲେଖ କରାଯାଇଥିଲା। ଗୀତକୁଡ଼ିଆମାନଙ୍କୁ ଚାନ୍ସ ଦଉଛି, ଆପଣ ଦଉନାହାନ୍ତି। ମୁଁ କୌଣସି ମଣ୍ଡେଇରେ ଦେଖିନି ସେଠି ଗୀତକୁଡ଼ିଆମାନଙ୍କୁ। ଆମର ଯେଉଁମାନେ ସିଲେକ୍ସନ୍ ହେଇଥିଲେ, ସେମାନଙ୍କୁ ଆମେ 3 ଦିନ, 3 ନମ୍ବର ଡେରେ ମିଳିଲା। ଆମେ 2 ଦିନ ଯେଉଁ ବାକି 2 ଦିନ ଥିଲା, ତାପରେ ଆମେ ଦେଇଛୁ। ଜୁହାର, ଜୟ ଜଗନ୍ନାଥ। ମତେ ତ ଜାନିରେ ବାସ୍, ମୁଇଁ ପବିତ୍ର କଛିମ, ନବରଙ୍ଗପୁର ଜିଲ୍ଲାର ହାସ୍ୟକାର କଳାକାର ଭାବେ ନାଇକି ପରିଚିତ ହେଲି ଆଛେ। ଲୋକମନର ଭଲ ପାଇବା ଆର୍ ଲୋକମନର ନାଇକି ସପୋର୍ଟ ଲାଗି ନାଇକି ଆଜି ମୁଇଁ ଗୋଟେ କଳାକାର ଲାଇନ ଥାନେ ଆଇଲି ଆଛେ। ଆରି ସେ ଭଲ ପାଇବା ଲାଗି ନାଇକି ମୋର କଳାକେ ଆରି ଆଗକେ ଦେଖାଇବା ଲାଗି ଚାହିଁଲିନି। ମୁଇଁ ଏକଲା ନାଇଁ ଆସଲାର, ମୋର ସଙ୍ଗେ ନାଇକି ଯେତ୍କି ୟୁଟ୍ୟୁବର କଳାକାର ଭାଇମାନେ ଆଛେ, ସବୁ କଳାକାର ନାଇକି ଏକଜୁଟ ହେଲୁ ଆଛେ, 10ଟା ବ୍ଲକର ସବୁ କଳାକାର ଆଇଲୁ ଆଛେ। ଆମେ ଆମର ଜିଲ୍ଲାପାଳ ଥାନେ, ନବରଙ୍ଗପୁର ଜିଲ୍ଲା ଥାନେ ଆଇଲୁ ଆଛେ, ସଂସ୍କୃତି ଅଫିସ ଥାନେ ଆଇଲୁ ଆଛେ, ଆମର ଦାବି ପତ୍ର ଦେବା ଲାଗି। ଯେହେତୁ ଏନ୍ତି ଏକା ନାଇକି ଆମର ଦେଶିଆ କଳା, ଆମର ଲଗେ କେତେ କାଏ କାଏ କଳା ଆଛେ ନାଇକି, ହେଟା ଆମକେ ନା ଚାନ୍ସ ନା ମିଲଲାନି ଦେଖାଇବା ଲାଗି। ଇଥାନେ ବାହାର ଲୋକମାନକେ ଡାକଲାନି, ନାଚାଇଲାନି, ଡେଗାଇଲାନି, ଗୀତ ଗୁଆଇଲାନି, ଯେନ୍ ମାନେ ନାଇକି ଦେଶିଆର ଅ, ଆ, ଇ, ଇ ପନ୍ ନା ଜାନତ। ବାକି ଆମେ ନାଇକି ଆମର ଦେଶିଆ ଭାଷାକେ, ଦେଶିଆ କଲଚରକେ, ଦେଶିଆ କାର୍ଯ୍ୟକ୍ରମକେ, ତମର ଗୀତ, ନାଟ, କେତେ କାଏ କାଏଟା ମାନେ ଆଛେ, ହେଟାକେ ଆମେ ଆଗକେ ନେବାକେ ଚାହିଁବୁ ଆଛେ। ବାକି ନାଇକି ଆମକେ ଚାନ୍ସ ନା ଦେବାର। ସୁରଭି ଥାନେ ଯେନ୍ ସ୍କୁଲ ପିଲାମାନେ ନାଚଲାଇନି ନାଇକି, ସେମାନକେ ଡାକଲାଇନି, ଆର୍ ଡ୍ରେସ ପଟା ପିନ୍ଧାଇ ଦେଲାଇନି, ଆର୍ ସେଟା ମାନକେ ଆମର, କାଏ ସେ ଆମର ନରଙ୍ଗପୁରିଆ ପିଲାମାନେ, ନରଙ୍ଗପୁରିଆ କଳାକାରମାନେ ବୋଲେ ନାଇକି, ତେମାନକେ ଚାନ୍ସ ଦେଲାଇନି। ହେଲେ ଆମେ ଲୁକି ଗଲୁନି। ହେଟା ଲାଗି ନାଇକି ଇଥାନ ଦାବି ପତ୍ର ଆନିଦେଲୁ ଆଛେ। ଦେଖବୁ ଆମର କଥା ଶୁଣବା କି ନାଇଁ ହେଲେ, ନହେଲେ ଆମେ ମଣ୍ଡେଇକେ ନାଇକି ବୟକଟ କରବୁ। ଓ ମାଇ ଗଡ ର। ମୁଇଁ ନା ଜୁହାର ସବୁ ଲୋକକେ, ଚନ୍ଦ୍ରଶେଖର ଦାସ, ଦେଶିଆ କୁଟୁମ ଉପସଭାପତି। ଆମେ ଆସିରିଲୁ ଆଜି ନବରଙ୍ଗପୁର ଥାନେ, ସଂସ୍କୃତି କଳା ଭବନ ଥାନେ, ଆମର ଅଫିସର ଆଜ୍ଞାମାନକେ ଚିଠି ଦେବା କାଜେ, ଯେହେତୁ ଆମର ଏବେ ଆଗକେ ଆସିଛେ ମଣ୍ଡେଇ ପ୍ରୋଗ୍ରାମଟା, ସେ ମଣ୍ଡେଇ ଥାନେ କେନ୍ତା କରି ଆମର ଦେଶିଆ ଭାଷା ଥାନେ ଏଙ୍କରିଂ ହେସି, ଦେଶିଆ ଭାଷା ଆମର ଲୋକଗୀତ ହେସି, ଦେଶିଆ ଭାଷାନେ ନାଚା ଡଗାଟି ଆରମ୍ଭ କରି ସବୁ ଜିନିଷ ଯେନ୍ତି କରି ହେସି, ସେଇ ଜିନିଷ ନେଇକିରି ଆମେ ଏଇ ସବୁ ଆମର ଚିଠି ଥାନେ ଲେଖିକରି ଆମର ଆଜ୍ଞାମାନକେ ଜଣାଇବାକେ ଆସଲୁଛେ। ଯେହେତୁ ଏତେ କେତେ ଦିନରେ ମଣ୍ଡେଇ କାମ ହେଇଛେ, ଆମେ ମଣ୍ଡେଇ ହେଲା ଦେଶିଆ ଲୋକର ସବୁ କଳା, ଆହୁରି ସେଇ ଯୋନ୍ କଳାକେ ଯଦି ଆମେ ଠିକ୍ କରି ଯଦି ମଣ୍ଡେଇ ପ୍ରୋଗ୍ରାମ ଥାନେ ଆମର ଲୋକମାନକେ ଯଦି ସୁଯୋଗ ନାଇଁ ଦେବାଏ, ତାହେଲେ ତାରଠୁ ଦୁର୍ଭାଗ୍ୟ ଆର୍ କିଛି ନାଇଁ। ତେବେ ଆମେ ଆସିରେଲୁ ଆମର ସଂସ୍କୃତି କଳା ଭବନ ଥାନେ ଆମର ଆଜ୍ଞାମନ ଲଗେ, ଯେହେତୁ ଇ ଜିନିଷ ଯଦି ଆମର ଆଗକେ ଯଦି ଆମର ପ୍ରୋଗ୍ରାମ ଥାନେ ଆମର କଳାକାର ଜନ୍ ଜନ୍ ମାନେ ଆଛେ, ଲୋକଗୀତ ଗାଇବା ଲୋକ, ଗୀତ କୁଡ଼ିଆ ହେଲା, ଢେମସା ନାଚା ହେଲା, ଇ ସବୁ ଜିନିଷ ପ୍ରୋଗ୍ରାମ ଯଦି ଆମର ମଣ୍ଡେଇ ପ୍ରୋଗ୍ରାମ ଥାନେ ଯଦି ନାଇଁ ଦେ, ତାହେଲେ ଆଗକେ ଆମେ ନାଇକି ଏଟାକୁ ବନ୍ଦ କରବୁ ବୋଲିକିରି ଭାବଲୁଛେ। ଧନ୍ୟବାଦ। ମୁଁ ସବ୍ୟସାଚୀ ବିଷୋୟୀ, ସମ୍ପାଦକ ଦେଶିଆ କୁଟୁମ। ଆଜି ଆମେ ଆସିରେଲୁ ଆମର ମାଟି ଥି ହେତେରେ ବା ଗୋଟେ ବଡ଼ ଉତ୍ସବ, ଆଦିବାସୀ ଲୋକର ଉତ୍ସବ, ନବରଙ୍ଗପୁର ଜିଲ୍ଲା ଥି ସରକାର କରିତେରେ ବା ନବରଙ୍ଗପୁର ଜିଲ୍ଲା ସ୍ତରୀୟ ମଣ୍ଡେଇ ମହୋତ୍ସବ ଥି ଆମର ଆଦିବାସୀ କଳାକାରମାନକେ, ଆମର ଦେଶିଆ କଳାକାରମାନକେ ଠିକ୍ ସମ୍ମାନ ଥି ସୁଯୋଗ ନାଇଁ ଦେବାର କି ତାକେ ମାନକେ ତାକର କଳାକେ ଦେଖାଇବା ଲାଗି ସେମାନେ ସୁଯୋଗ ନାଇଁ ଦେବାର। ହାଇତାର ସଙ୍ଗେ ସଙ୍ଗେ ଆର୍ କେତେଟା ବିସଙ୍ଗତି ପନେ ଆମର ମଣ୍ଡେଇ ଥାନେ ହେସି ଆଛେ, ତାର ଲାଗି ଆମେ 12 ଦଫା ଦାବି ନେଇ କରି କଲେକ୍ଟରକେ ଦେବା ଲାଗି ଆସିଲୁ। ଆମର ଜିଲ୍ଲା ସଂସ୍କୃତି ଅଧିକାରୀ ଘାସିରାମ ବାବୁକେ ଦାବି ପତ୍ର ଦେଲୁ ଆର୍ ଆଲୋଚନା କରଲୁ ଆଛେ। ଆମେ ଆମର କଳାକାରମାନକେ ଜନ୍ ପତେକ ସୁଯୋଗ ନାଇଁ ଦିଅତ ଇ ମଣ୍ଡେଇ ମଞ୍ଚ ଥାନେ, ହାଇ ପତେକ ଆମେ ଆମର ଆନ୍ଦୋଳନ କରବୁ, ମଣ୍ଡେଇକେ ବୟକଟ କରବୁ, ଆର୍ ଇ ବ୍ଲକ ଲଗେ ଲଗେ ପୁନ୍ ଜନ୍ ମଣ୍ଡେଇ ହେସି ଆଛେ, ହାଇତେ ଆମେ ସହଯୋଗ ନାଇଁ ଦୁ ବୋଲିକରି ଆଜି ଆମେ ନିଷ୍ପତ୍ତି ପନେ ନେଲୁ ଆଛେ। 15 ଦିନ ସମୟ ଦେଲୁ ଆଛେ ସରକାରକେ। ଏତ୍କି ଦିନ ଭିତରେ ଯଦି ଆମର ସମାଧାନ, ଆମର 12ଟା ଦାବିର ସମାଧାନ ଯଦି ନାଇଁ କରବାଏ ବୋଲେ ଆମେ ରାଜରାସ୍ତା ଥି ପନେ ଓହ୍ଲାଇବୁ, ଆର୍ ମଣ୍ଡେଇକେ ସବୁ ଆଦିବାସୀ ଲୋକ, ସବୁ ଦେଶିଆ ଲୋକ ବୟକଟ ପନେ କରବୁ। ଇଟା ବଡ଼ ଦୁଃଖର କଥା ଯେ ଆମର ଲାଗି ମଣ୍ଡେଇ ମଞ୍ଚ ହେସି ଆଛେ, ଆମର ଜିଲ୍ଲାର କଳାକାର, କଳା ସଂସ୍କୃତିକେ ଆଗକେ ନେବୁ ବୋଲିକରି ମଣ୍ଡେଇ କରବାଏ ଆଛେ। ମାତର ଇଥାନେ ବାହାରର ଲୋକକେ ଆନିକରି ବଡ଼ ସୁଯୋଗ ଦେବା ଆଛେ, ତାକେ ମାନକେ ସମ୍ମାନ ଥି ଆନିକରି ତାକର ନାଚ ଡେଗାକେ ସବୁ ଦେଖବା ଆଛେ। ହେଲେ ଆମର ଇ କାଏଟା କୁପି ତଲେ ଅନ୍ଧାର ପରା, ଆମର ଲୋକକେ ଛାଡ଼ିଦେବା ଆଛେ। ଆମର ଯେତେ କଳାକାର ଆଛେ, ଯେମାନେ ସମାଜ ଠାନେ ଖୁବେ ନାଁ କମାଇ ପାଏ, ଓଡ଼ିଶା ଥି, ଦେଶ ଥି, ଭାରତ ଥି, ବିଦେଶ ଥି ପନେ ଯାଇକରି ନିଜର ନାଁ କମାଇ ପାରବା, ହେ କଳାକାର ମନକେ ଇ ମଞ୍ଚ, ମଣ୍ଡାଇ ମଞ୍ଚ ସ୍ଥାନ ନାଇଁ ଦେବାର। ହେଥିର୍ ଲାଗି ଆମେ ସବୁ ଲୋକ ଏକଜୁଟ ହେଲୁ ଆଛେ, ଆର୍ ଆମର ଅଧିକାରକେ, ଆମର ଦାବିକେ ଆଜି ଉପସ୍ଥାପନ କରଲୁ ଆଛେ।